ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ନାଁଟା? ମୋର୍ ନାଁ ବନବାସ ପ୍ରଧାନ, ବରଗଡ଼ ଡିଷ୍ଟ୍ରିକ୍ଟ, ବିଜୟପୁର ବ୍ଲକ, ଲାମୁଣ୍ଡା ପଞ୍ଚାୟତ, ଗାଁ ଖନ୍ଦା। ଖନ୍ଦା ଗାଁ। ତ ଆପଣ କୁବି ଚାଷ ଇଟା କରିଛନ୍? କେନ୍ କୁବି ଇଟା କରିଛନ୍ ଆଜ୍ଞା? ଇଟା ସିଜେଣ୍ଟାର ସ୍ନୋଫଲ୍। ସ୍ନୋଫଲ୍ କରିଛନ୍। ତ ଇଟାର ଖାସିୟତ କହୁନ୍, କେନ୍ତା ହେଲା କାଣା ଇତାର ବାବଦରେ ଟିକେ? ଖାସିୟତ ବୋଇଲେ କୁବି 60 ଦିନେ ହେଇଯାଉଛେ। 60 ଦିନେ ଆପଣଙ୍କର ହାରଭେଷ୍ଟ ହେଇଯାଉଛେ। ଆର୍ ହାରାହାରି ଓଜନ କେତେ ରହୁଛେ? ଓଜନ କେଜେ ପଲେଇ ଯାଉଛେ, 800, 900, କେଜେ ପ୍ଲସ୍ ବି ପଲେଇ ଯାଉଛେ। ହେନ୍ତା ହେ। କେଜେ ତ ଏଭରେଜ ଆସୁଛେ। ତ ବର୍ତ୍ତମାନ ରେଟ୍ କେତେ ଅଛେ? ବର୍ତ୍ତମାନ 35-40 ଚାଲୁଛେ। ଆଉ ଇର ଡେଟ୍ ହେଲା 6 ଡିସେମ୍ବର 2025। ଆଉ ଆପଣ ଇଟା ପଲ୍ହା କେଭେ ପକେଇଥିଲେ? ପଲ୍ହା ବେଲେ 2 ମାସ ହେଇଗଲାନ। 2 ମାସ ହେଇଗଲାନ। ତ ଇଟା ଯେନ୍ ଦେଖୁଛନ୍, ବାକି ଚାଷୀ ଭାଇମାନଙ୍କୁ ପଚରାମି, ଇ କୁବି ଆପଣ ଯେନ୍ ଦେଖଲେ, ଇଟା ସ୍ନୋଫଲ୍, ଇଟା କେନ୍ତା ଲାଗଲା ଆଜ୍ଞା? ଭଲ୍ ଲାଗଲା। ଭଲ୍ ଲାଗଲା। ଭଲ୍ ଲାଗଲା। ଇତାର କେନ୍ତା କାଣା, କେନ୍ ଗୁଣ ମାନକେ ଭଲ୍ ଲାଗଲା ଆପଣଙ୍କୁ? ଆପଣଙ୍କର ଫୁଲ୍ ତ ଇଟା ଫ୍ରେଶ୍ ରହୁଛେ ଆଜ୍ଞା। ଫୁଲ୍ଟା ଫ୍ରେଶ୍ ରହୁଛେ, ଦେଖବାର୍ ଲାଗି ଦେଖବେ ଯେନ୍ଟା କି ହ୍ୱାଇଟ୍ ରହୁଛେ, ଧୁବ୍ ରହୁଛେ। ଧୁବ୍ ରହୁଛେ। ଇଟା ଦେଖବେ। ଆଉ କେନ୍ ଗୁଣ ଭଲ୍ ଲାଗଲା ଇଟା? ଖାସିୟତ ବୋଇଲେ ରୋଗ ପୋକ ଟିକେ ନାଇଁ ଲାଗବା। ଯେନ୍ଟା ରୋଗ ସହେବାର୍ କେପାସିଟି ବି ଅଛେ। କେପାସିଟି ଅଛେ। ତ ଆପଣମାନେ ସବ୍ କୁବି ଚାଷ କରୁଛନ୍? ହଁ। ତ ହେବା ସିଜନ୍ ଇ କୁବି କର୍ମା? ଇ କୁବି ନା କାଁ ନା କି ଜୋର ସେ କହେବେ ଟିକେ? ସ୍ନୋଫଲ୍ ସିଜେଣ୍ଟାର। ତ ଚାଷୀ ଭାଇମାନେ ଦେଖବେ ଯେନ୍ଟା କି ସିଜେଣ୍ଟାର ସବ୍ ଟ୍ରପିକାଲ ଭେରାଇଟି ଇଟା, 60ରୁ 65 ଦିନେ ଇଟା ଅମଲ ହେଇଯିବା। ଆଉ ବର୍ତ୍ତମାନ ଫିଲ୍ଡରେ ଇଟା ହାରଭେଷ୍ଟ ଥରେ କରି ସାରିଲେନ, ଆଜି 2 ନମ୍ବର ଥର ହାରଭେଷ୍ଟ। ଆଉ ଯେନ୍ଟା କୁବିର ହାରାହାରି ଓଜନ, ସିଜନର ସବୁଥିରୁ ଶୀଘ୍ର ଆସବାର କୁବି ଇଟା। ଆଉ ପୁରା ହ୍ୱାଇଟ୍ ରହିକରି ଟାଇଟ୍ ରହୁଛେ, ଆଉ ପାଖାପାଖି ଓଜନ ବି କେଜେ 1200 ରହୁଛେ। ଆଉ ଯେନ୍ ଚାଷୀ ଭାଇମାନେ କୁବି ଚାଷ କରବାର୍କେ ଚାହୁଁଛନ୍ ସବ୍ ଟ୍ରପିକାଲ ଭେରାଇଟିର, ସ୍ନୋଫଲ୍ କରିପାରବେ ଆଉ ଲାଭବାନ ହେଇପାରବେ। ନମସ୍କାର ଆଜ୍ଞା। ନମସ୍କାର।